ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ସମୁଦ୍ରନୁ ଆକାଶ ତକ୍ ଭାରତ ସୁରକ୍ଷିତ ଆଉ ଆତ୍ମନିର୍ଭରତାର ଦିଗେ ଆଗକେ ବଢୁଛେ, ମନ୍ କି ବାତ୍ ଥି କହେଲେ ପ୍ରଧାନମନ୍ତ୍ରୀ। ରାଏଜେ ଆଏଜ୍ ଶେଷ ହେଇଛେ ଏସ୍ଆଇଆର୍ ପ୍ରକ୍ରିୟା। ଆଏବା କାଏଲ୍ ଶ୍ରୀଜୀଉମାନଙ୍କର ପବିତ୍ର ସ୍ନାନ ଯାତ୍ରା। ଗଜାନନ ବେଶ ଥି ଭକ୍ତମାନକୁ ଦର୍ଶନ ଦେବେ ମହାପ୍ରଭୁ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଉଦଯାପିତ ହେଉଛେ 65 ନମ୍ବର ଜାତୀୟ ଆନ୍ତଃରାଜ୍ୟ ବରିଷ୍ଠ ଆଥଲେଟିକ୍ସ ଚାମ୍ପିୟନସିପ୍। ଆଉର୍ ରାଏଜେ ମୌସୁମୀ ବାୟୁ ସକ୍ରିୟ, ଆଏବା ଗୁରୁବାର ତକ୍ ବଙ୍ଗୋପସାଗରନ ଲଘୁଚାପ ହେବାର ସମ୍ଭାବନା। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଆକାଶବାଣୀ ଥି ମନ୍ କି ବାତ୍ର 135ତମ ସଂସ୍କରଣ ଥି ଦେଶବାସୀଙ୍କୁ ସମ୍ବୋଧିତ କରିକରି ଦେଶର ସୁରକ୍ଷା, ଆତ୍ମନିର୍ଭରତା, ଜନଭାଗିଦାରୀ, ପରିବେଶ ସୁରକ୍ଷା ଆଉ ଭାରତୀୟ ସଂସ୍କୃତିର ପ୍ରସାର ଉପରେ ଜୋର ଦେଇଛନ୍। ପ୍ରଧାନମନ୍ତ୍ରୀ କହିଛନ୍, ଜୁନ୍ ମାସେ ସ୍ୱଦେଶୀ ଯୁଦ୍ଧ ଜାହାଜ ଆଇଏନ୍ଏସ୍ ଦୁନାଗିରି, ସଂଶୋଧକ ଆଉ ଅଗ୍ରୟ ଭାରତୀୟ ନୌସେନା ଥି ସାମିଲ ହେବାର ସହିତେ ମେଡ୍ ଇନ୍ ଇଣ୍ଡିଆ C-295 ବିମାନର ପହେଲା ଉଡ଼ାଣ ହେଇଛେ। ଶ୍ରୀ ମୋଦି କହିଛନ୍, ଡିଆରଡିଓ ତରଫୁ ସ୍ୱଦେଶୀ ଜ୍ଞାନ କୌଶଲ ଥି ନିର୍ମିତ କ୍ରୁଜ୍ କ୍ଷେପଣାସ୍ତ୍ରର ସଫଲ ପରୀକ୍ଷା ଭାରତର ପ୍ରତିରକ୍ଷା କ୍ଷେତ୍ର ଥି ଆତ୍ମନିର୍ଭରତାକେ ଆହୁରି ସୁଦୃଢ଼ କରିଛେ। ଅନ୍ତର୍ଜାତୀୟ ଯୋଗ ଦିବସର ସଫଲ ଆୟୋଜନ ବାବଦେ ପ୍ରଧାନମନ୍ତ୍ରୀ କହିଛନ୍, ବିଶ୍ୱର 2500ନୁ ଏତକା ଜାଗା ଥି ଯୋଗ କାର୍ଯ୍ୟକ୍ରମ ହେଇଥିଲା। ଅହମ୍ମଦାବାଦନ ହେଇଥିବାର ବିଶ୍ୱ ଯୋଗାସନ ଚାମ୍ପିୟନସିପ୍ ଥି ଭାରତ 102ଟା ସ୍ୱର୍ଣ୍ଣ ପଦକ ସହିତେ 114ଟା ପଦକ ହାସଲ କରିକରି ଶୀର୍ଷ ଠାନ ଅଧିକାର କରିଥିବାନୁ ପ୍ରଧାନମନ୍ତ୍ରୀ ସେମାନଙ୍କୁ ଅଭିନନ୍ଦନ ଜନେଇଛନ୍। विश्व योगासन चैंपियनशिप की भी बड़ी चर्चा हुई। इसमें भारत ने कुल 114 पदक जीते। इनमें 102 गोल्ड मेडल भी शामिल है। भारत इस चैंपियनशिप की पदक तालिका में पहले स्थान पर रहा। ପଶ୍ଚିମ ଏସିଆର ପରିସ୍ଥିତିକେ ନେଇକରି ଦେଶବାସୀଙ୍କୁ ସୁନା ଘିନବାରଟା ବନ୍ଦ ରଖବାର, ବିଦେଶ ବୁଲିଯିବାର କମ୍ କରବାର, କାର ପୁଲିଂ ଆଉ ପ୍ରାକୃତିକ ସାରର ବ୍ୟବହାର ବଢ଼ାବାର ବାଗିର ଆହ୍ୱାନକେ ଲୁକେ ସକାରାତ୍ମକ ଭାବେ ଗ୍ରହଣ କରିଥିବାନୁ ସେ କୃତଜ୍ଞତା ଜନେଇଛନ୍। ଇ ଜନଭାଗିଦାରୀ ଦେଶକେ ଯେନ୍ କେନ୍ସି ବିଶ୍ୱସ୍ତରୀୟ ସଙ୍କଟର ସଫଲ ମୁକାବିଲା କରବାର ଲାଗି ଶକ୍ତି ଦେବା ବୋଲି ସେ କହିଛନ୍। पश्चिम एशिया में बनी युद्ध की स्थितियों को देखते हुए मैंने देशवासियों से कहा था, कुछ समय के लिए सोना खरीदने से बचें। लोगों से कहा था कि विदेश में छुट्टियां मनाने से बचें। लोगों से कार पूलिंग को भी बढ़ावा देने की अपील की थी। किसानों से केमिकल मुक्त खेती के लिए, खेत बचाने के लिए और प्राकृतिक खाद का ज्यादा से ज्यादा इस्तेमाल का आग्रह किया था। मेरी अपील का उन्होंने न सिर्फ समर्थन किया, बल्कि हर तरफ से उसमें अपना सहयोग कर रहे हैं। ପ୍ରଧାନମନ୍ତ୍ରୀ ସୁରକ୍ଷା ବୀମା ଯୋଜନା ଆଉ ଜୀବନ ଜ୍ୟୋତି ବୀମା ଯୋଜନା ଥି ଏତକାନୁ ଏତକା ଲୁକ୍କୁ ସାମିଲ ହେବାରକେ ଶ୍ରୀ ମୋଦି ଆହ୍ୱାନ ଜନେଇଛନ୍। ଅନ୍ଧବିଶ୍ୱାସ ବିରୋଧ ଥି ବୈଜ୍ଞାନିକ ଚିନ୍ତାଧାରାର ଆବଶ୍ୟକତା ଉପରେ ଜୋର ଦେଇକରି ସେ ଆସାମର ହରଗିଲା ପକ୍ଷୀ ସଂରକ୍ଷଣ ଲାଗି ପୂର୍ଣ୍ଣିମା ଦେବୀ ବର୍ବନ ଆଉ ହରଗିଲା ଆର୍ମିର ଚେଷ୍ଟାର ପ୍ରଶଂସା କରିଛନ୍। ସେନ୍ତା ନାଗାଲାଣ୍ଡର ବେବି ଲିଗ୍ ଆଉ ମହିଳା ଫୁଟସାଲ ଲିଗ୍ ଜରିଏ ଶିଶୁ ଆଉ ମହିଳାମାନଙ୍କର ଭିତରେ କ୍ରୀଡ଼ା ପ୍ରତିଭା ବିକାଶର ଚେଷ୍ଟାକେ ସେ ସାଧୁବାଦ ଜନେଇଛନ୍। ପ୍ରଧାନମନ୍ତ୍ରୀ କହିଛନ୍, ନାଳନ୍ଦା ବିଶ୍ୱବିଦ୍ୟାଳୟ ପ୍ରାଚୀନ ଶାସ୍ତ୍ରାର୍ଥ ପରମ୍ପରାକେ ପୁନର୍ଜୀବିତ କରିଛେ ଆଉ କେନ୍ଦ୍ରୀୟ ସଂସ୍କୃତ ବିଶ୍ୱବିଦ୍ୟାଳୟ କୃତ୍ରିମ ବୁଦ୍ଧିମତ୍ତା ଆଉ ଡାଟା ସାଇନ୍ସରେ ବିଟେକ୍ ପାଠ୍ୟକ୍ରମ ମୂଲ କରିକରି ପାରମ୍ପରିକ ଜ୍ଞାନ ସହିତେ ଆଧୁନିକ ପ୍ରଯୁକ୍ତିର ସମନ୍ୱୟ ଦିଗେ ପଦକ୍ଷେପ ନେଇଛେ। साथियों, जड़ों से जुड़े रहकर युवाओं को नई टेक्नोलॉजी के लिए तैयार करने का एक और अच्छा प्रयास हो रहा है। दिल्ली में स्थित सेंट्रल संस्कृत यूनिवर्सिटी आर्टिफिशियल इंटेलिजेंस और डेटा साइंस में बीटेक प्रोग्राम शुरू करने जा रही है। ये आधुनिक टेक्नोलॉजी को भारत के पारंपरिक ज्ञान से जोड़ने की दिशा में एक महत्वपूर्ण कदम है। ଶ୍ରୀ ମୋଦି ମେଘାଲୟନ ଜୀବନ୍ତ ରୁଟ୍ ବ୍ରିଜ୍ ସଂରକ୍ଷଣ ଲାଗି ସ୍ଥାନୀୟ ଲୁକର ଚେଷ୍ଟା ଆଉ ମଧ୍ୟପ୍ରଦେଶର ରାଜଗଡ଼ ଜିଲ୍ଲାର ମହିଳାମାନଙ୍କର ଲାଗି ପ୍ଲାଷ୍ଟିକ୍ ବର୍ଜ୍ୟନୁ ପରିବେଶ ଅନୁକୂଳ ଇଟା ବନେଇକିରି ପରିବେଶ ସୁରକ୍ଷା ଲାଗି କରାଯାଉଥିବା କାମର ପ୍ରଶଂସା କରିଛନ୍। ଆଏବା ଗଣେଶ ପୂଜା ଅବସରେ ଦେଶବାସୀଙ୍କୁ ସ୍ଥାନୀୟ କୁମ୍ଭାରମାନେ ତିଆର କରୁଥିବାର ମାଟିର ଗଣେଶ ମୂର୍ତ୍ତି ବ୍ୟବହାର କରବାର ଆଉ ପ୍ଲାଷ୍ଟର ଅଫ୍ ପ୍ୟାରିସ୍ନ ତିଆରି ମୂର୍ତ୍ତି ଘିନବାରକେ ପ୍ରଧାନମନ୍ତ୍ରୀ ଆହ୍ୱାନ ଦେଇଛନ୍। ମନ୍ କି ବାତ୍ ଥି ଶ୍ରୀ ମୋଦି କ୍ୟାଚ୍ the rain ଅଭିଯାନକେ ଆହୁରି ସୁଦୃଢ଼ କରିକରି ବର୍ଷାର ଫି ବିନ୍ଦୁର ସଂରକ୍ଷଣ ଲାଗି ଦେଶବାସୀଙ୍କୁ ଆହ୍ୱାନ ଜନେଇଛନ୍। ରାଜସ୍ୱ ଆଉ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀ ଝାରସୁଗୁଡ଼ା ଜିଲ୍ଲା ବେଲପାହାଡ଼ ପାଖର ବଞ୍ଜାରୀ ଗ୍ରାମ ପଞ୍ଚାୟତ କାର୍ଯ୍ୟାଳୟନ ପ୍ରଧାନମନ୍ତ୍ରୀଙ୍କର ମନ୍ କି ବାତ୍ କାର୍ଯ୍ୟକ୍ରମର ସିଧା ପ୍ରସାରଣ ଶୁନିଥିଲେ। କାର୍ଯ୍ୟକ୍ରମ ଥି ଗାଁର ବହୁତେ ଲୁକର ସହିତେ ସେନର ବିଜେପିର ନେତାମାନେ ଆଉ ଜନପ୍ରତିନିଧି ଯୋଗ ଦେଇଥିଲେ। ରାଇଜେ ଚାଲିଥିବାର ଭୋଟର ତାଲିକା ଥି ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍ ପ୍ରକ୍ରିୟା ଆଏଜ୍ ସରିଛେ। ନିର୍ବାଚନ ପ୍ରଶାସନ ତରଫୁ ଶେଷ ଦିନେ ସବୁ କାମକେ ତୁର୍ତି କରାଯାଇଛେ। ଫର୍ମ ବାଣ୍ଟବାର, ସ୍ୱଚ୍ଛ ଆଉ ନିର୍ଭୁଲ ଭୋଟର ତାଲିକା ତିଆର ଲାଗି ତଥ୍ୟର ଡିଜିଟାଇଜେସନ କାମ ସରିଛେ। ଅଭିଯାନ ଥି ଅତକାନୁ ଅତକା ଜନସହଭାଗିତା ସୁନିଶ୍ଚିତ କରବାର ସହିତେ ସବୁ ଯୋଗ୍ୟ ଭୋଟରମାନକୁ ସାମିଲ କରବାର ଲାଗି ରାଜ୍ୟର ଫି ବିଧାନସଭା ନିର୍ବାଚନ ମଣ୍ଡଳୀନ ବୁଥ ସ୍ତରୀୟ ଅଧିକାରୀ ଆଉ ପ୍ରତିନିଧିମାନକୁ ନିଯୁକ୍ତି କରାଯାଇଥିଲା। ସ୍ୱଚ୍ଛ, ନିର୍ଭରଯୋଗ୍ୟ ଆଉ ତ୍ରୁଟିମୁକ୍ତ ଭୋଟର ତାଲିକା ତିଆର କରବାର ଏସ୍ଆଇଆର୍ ଅଭିଯାନର ମୂଳ ଲକ୍ଷ୍ୟ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଶ୍ରୀଜୀଉମାନଙ୍କର ପବିତ୍ର ସ୍ନାନ ଯାତ୍ରା ଆଏବାକାଇଲ୍ ହେବା। ସ୍ନାନ ପୂର୍ଣ୍ଣିମା ପହଣ୍ଡି ଆଘନୁ ଦଇତାପତି ସେବକମାନେ ମହାପ୍ରଭୁଙ୍କର ବାହୁଟ କଣ୍ଟ ଆଉ ସେନାପଟା ଲାଗି ନୀତି ସାରିଛନ୍। ମଙ୍ଗଳ ଆଳତୀ ଶେଷ ହେବାର ଉତରୁ ମହାପ୍ରଭୁଙ୍କର ସର୍ବସାଧାରଣ ଦର୍ଶନ ଜାରି ରହିଛେ। ଆଏବାକାଇଲ୍ ମହାପ୍ରଭୁ ଦୁର୍ଲଭ ହାତୀ ବେଶ ଆଉ ଗଜାନନ ବେଶ ଥି ଶ୍ରଦ୍ଧାଳୁମାନଙ୍କୁ ଦର୍ଶନ ଦେବେ। ସକାଳ ପହଣ୍ଡି ଦର୍ଶନ ଲାଗି ପାରମାଣିକ ଟିକଟଧାରୀମାନେ ଦକ୍ଷିଣ ଦ୍ୱାର ଦେଇକରି ମନ୍ଦିରକେ ଯିବେ। ସ୍ନାନବେଦୀ ଉପରେ ଶ୍ରୀଜୀଉମାନଙ୍କୁ ଦର୍ଶନ ଲାଗି ଭକ୍ତମାନେ ସିଂହଦ୍ୱାର ଦେଇକରି ଯିବେ ଆଉ ଅଲଗା ତିନ୍ହି ଦ୍ୱାର ଦେଇକରି ବାହାରିବେ। ଆଏବାକାଇଲ୍ ପହ ପହ 5 ବଜେନୁ ଶ୍ରୀଜୀଉମାନଙ୍କର ଧାଡ଼ି ପହଣ୍ଡି ମୂଲ କରବାର ଲାଗି ନୀତି ନିର୍ଘଣ୍ଟ ହେଇଛେ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କର ସ୍ନାନ ଯାତ୍ରାକେ ଶୃଙ୍ଖଳିତ କରବାର ଲାଗି ଶ୍ରୀମନ୍ଦିର ଆଉ ଜିଲ୍ଲା ପ୍ରଶାସନ ତରଫୁ ଜବର ବ୍ୟବସ୍ଥା କରାଯାଇଛେ। ଭିଡ଼ ଜାଗାମାନକେ 79 ପ୍ଲାଟୁନ ଫୋର୍ସ ମୁତୟନ କରାଯାଇଛେ। ଦେବସ୍ନାନ ପୂର୍ଣ୍ଣିମା ଅବସରେ ଆଏବାକାଇଲ୍ ପୁରୀ ପୌରାଞ୍ଚଳର ସବୁ ବିଦ୍ୟାଳୟ ବନ୍ଦ ରଖବାରକେ ଜିଲ୍ଲା ପ୍ରଶାସନ ତରଫୁ ନିଷ୍ପତ୍ତି ନିଆଯାଇଛି। ରାଷ୍ଟ୍ରୀୟ ପଲ୍ସ ପୋଲିଓ ଟୀକାକରଣ ଅଧୀନ ଥି ଆଏଜ୍ ସାରା ଦେଶେ ଟୀକାକରଣ ଅଭିଯାନ ମୂଲ ହେଇଛେ। ଜନମନୁ 5 ବଛର ତକ୍ ସବୁ ଛୁଆମାନକୁ ପୋଲିଓ ବୁନ୍ଦା ଦିଆଯାଉଛି। ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ତରଫୁ ଆଏବା ମଙ୍ଗଳବାର ତକ୍ ଇ ଅଭିଯାନ ଚାଲବା। ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଆଏଜ୍ ଭୁବନେଶ୍ୱରର ଆଇଆରସି ଭିଲେଜ ସହରାଞ୍ଚଳ ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ରନ ପଲ୍ସ ପୋଲିଓ ଅଭିଯାନର ଶୁଭାରମ୍ଭ କରିଛନ୍। ଇ ଅବସରେ ଡକ୍ଟର ମହାଲିଙ୍ଗ ଆଏବା ପିଢ଼ିକେ ସୁରକ୍ଷିତ ରଖବାର ଆଉ ଦେଶ ତଥା ରାଜ୍ୟକେ ପୂରାପୂରି ପୋଲିଓ ମୁକ୍ତ କରବାର ଲାଗି ମିଶିକରି ଚେଷ୍ଟା କରବାରକେ ଆହ୍ୱାନ ଦେଇଛନ୍। ରାଜ୍ୟ ଭିନ୍ ଭିନ୍ ସରକାରୀ ଡାକ୍ତରଖାନା, ପ୍ରାଥମିକ ସ୍ୱାସ୍ଥ୍ୟ କେନ୍ଦ୍ର, ଅଙ୍ଗନବାଡି କେନ୍ଦ୍ର, ବସଷ୍ଟାଣ୍ଡ ଆଉ ରେଲ ଷ୍ଟେସନ ସହିତ ଭିନ୍ ଭିନ୍ ଜାଗାନ ପୋଲିଓ ବୁଥ ଖୋଲାଯାଇଛି। ଇ ଅଭିଯାନ ଥି ଆଶାକର୍ମୀ, ଅଙ୍ଗନବାଡି କର୍ମୀ ଆଉ ସ୍ୱାସ୍ଥ୍ୟକର୍ମୀମାନେ ସାମିଲ ହେଇଛନ୍। ସୂଚନା ଅନୁସାରେ ରାଜ୍ୟର 40 ନୁ 45 ଲାଖ ତକ୍ 5 ବଛରନୁ କମ୍ ବୟସର ଛୁଆମାନକୁ ପଲ୍ସ ପୋଲିଓ ବୁନ୍ଦା ଦେବାରକେ ଲକ୍ଷ୍ୟ ରଖାଯାଇଛି। 2014 ମସିହାନୁ ଭାରତ ପୋଲିଓ ମୁକ୍ତ ଦେଶର ମାନ୍ୟତା ପାଇଥିଲେ ଭିଲ୍ ପୋଲିଓ ଭୂତାଣୁର ପୁନଃ ସଂକ୍ରମଣ ରୁକବାର ଆଉ ଛୁଆମାନଙ୍କର ରୋଗ ପ୍ରତିରୋଧକ ଶକ୍ତି ବଜାୟ ରଖବା ଲାଗି ନିୟମିତ ଭାବେ ପଲ୍ସ ପୋଲିଓ କାର୍ଯ୍ୟକ୍ରମ ଆୟୋଜନ କରାଯାଉଛି। କଳାହାଣ୍ଡି ଜିଲ୍ଲାନ 1,45,207 ଜଣ ଛୁଆଙ୍କୁ ପୋଲିଓ ବୁନ୍ଦା ଖୁଆବାର କାମ ମୂଲ ହେଇଛି। ଆନ୍ଧ୍ର ଓଡ଼ିଶା ସୀମନାର ମାଲକାନଗିରି ଜିଲ୍ଲାର କାଲିମେଳା ଥାନା ଇଲାକାର ଗୁଣ୍ଠାବେଡ଼ା ଆଉ କଦମଗୁଡ଼ା ଗାଁ ଜଙ୍ଗଲନ ପୁଲିସ ମାଓବାଦୀଙ୍କର ତରଫୁ ତୁପା ଯାଇଥିବାର ବହୁତଟେ ଅସ୍ତ୍ର ଆଉ ବିସ୍ଫୋରକ ଦରବ ଜବତ କରିଛି। ଆତ୍ମସମର୍ପଣ କରିଥିବାର ମାଓବାଦୀଙ୍କର ନୁ ସୂଚନା ପାଇକରି ଜିଲ୍ଲା ସ୍ୱେଚ୍ଛାସେବୀ ବାହିନୀ, ଡିଭିଏଫ୍ ତରଫୁ ତଲାସି ଅଭିଯାନ ସମୟାଥି 37 ପ୍ରକାରର ମାଓ ଦରବ ଉଦ୍ଧାର କରାଯାଇଛି। ରାଜ୍ୟ ସରକାରଙ୍କର କ୍ରୀଡ଼ା ଆଉ ଯୁବ ସେବା ବିଭାଗ ଆଉ ଆଥଲେଟିକ୍ ଫେଡେରେସନ୍ ଅଫ୍ ଇଣ୍ଡିଆର ସହଯୋଗ ଥି ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଚାଲିଥିବାର 65ତମ ଜାତୀୟ ଆନ୍ତଃରାଜ୍ୟ ବରିଷ୍ଠ ଆଥଲେଟିକ୍ ଚାମ୍ପିଅନସିପ୍ 2026 ଆଏଜ୍ ଉଦଯାପିତ ହେଉଛେ। କାର୍ଯ୍ୟକ୍ରମ ଥି ଜିତିଥିବାର କ୍ରୀଡ଼ାବିତ୍‌ମାନକୁ ପୁରସ୍କାର ବିତରଣ କରାଯିବା। ଗଲା ବୁଧବାରନୁ ମୂଲ ହେଇଥିବାର ଇ ପ୍ରତିଯୋଗିତା ଥି ଦେଶର 27ଟା ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳନୁ ପାଖାପାଖି 630 ଜଣ ପ୍ରତିଯୋଗୀ ଭାଗ ନେଇଥିଲେ। ଇ ଚାମ୍ପିଅନସିପ୍ ଆଏବା ସେପ୍ଟେମ୍ବର ମାସ 19 ତାରିଖନୁ ଅକ୍ଟୋବର ମାସ 4 ତାରିଖ ତକ୍ ଜାପାନନ ହେବାରକେ ଥିବାର ଏସିଆନ୍ ଗେମ୍ସ 2026 ଲାଗି ଗୁଟେ ଗୁରୁତ୍ୱପୂର୍ଣ୍ଣ ଯୋଗ୍ୟତା ପର୍ଯ୍ୟାୟ ଆଏ। ରାଜ୍ୟ ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁର ସକ୍ରିୟ ପ୍ରଭାବ ଥି ଆଏବା 3 ତାରିଖ ତକ୍ ଦକ୍ଷିଣ ଓଡ଼ିଶାର ଜିଲ୍ଲାମାନକେ ଅଏତକା ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ସୂଚନା ଅନୁସାରେ କନ୍ଧମାଳ, କୋରାପୁଟ ଆଉ ରାୟଗଡ଼ା ଜିଲ୍ଲାର କେତେଟା ଜାଗାନ ଆଏଜ୍ ମଧ୍ୟମନୁ ଜବର ବର୍ଷା ସମ୍ଭାବନା ରହିଛେ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ଇତାର ଆଖରପାଖର ଓଡ଼ିଶା ସମୁଦ୍ର ଖଣିନ ଲଘୁଚାପ କ୍ଷେତ୍ର ସୃଷ୍ଟି ହେବାର ସମ୍ଭାବନା ଥିବାନୁ ଆଏବା ବୁଧବାରନୁ ରାଜ୍ୟ ବର୍ଷାର ପରିମାଣ ବଢ଼ବା ବୋଲି ପାଣିପାଗ କେନ୍ଦ୍ର ତରଫୁ କୁହାଯାଇଛି। ଶେଷେ ମୁଖ୍ୟ ଖବର ଫେର୍ ଘାଏ। ସମୁଦ୍ରନୁ ଆକାଶ ତକ୍ ଭାରତ ସୁରକ୍ଷିତ ଆଉ ଆତ୍ମନିର୍ଭରତାର ଦିଗେ ଆଗକେ ବଢୁଛେ, ମନ୍ କି ବାତ୍ ଥି କହେଲେ ପ୍ରଧାନମନ୍ତ୍ରୀ। ରାଏଜେ ଆଏଜ୍ ଶେଷ ହେଇଛେ ଏସ୍ଆଇଆର୍ ପ୍ରକ୍ରିୟା। ଆଏବାକାଏଲ୍ ଶ୍ରୀଜୀଉମାନଙ୍କର ପବିତ୍ର ସ୍ନାନ ଯାତ୍ରା, ଗଜାନନ ବେଶଥି ଭକ୍ତମାନକୁ ଦର୍ଶନ ଦେବେ ମହାପ୍ରଭୁ। ଆଉର୍ ରାଇଜେ ମୌସୁମୀ ବାୟୁ ସକ୍ରିୟ, ଆଏବା ଗୁରୁବାର ତକ୍ ବଙ୍ଗୋପସାଗରନ ଲଘୁଚାପ ହେବାର ସମ୍ଭାବନା। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।